ଚାଲନ୍ ଆମେ ଟିକେ ବୁଲି ଯିମା ଆଜି ଗୁଣ୍ଡିଚା ମନ୍ଦିରକେ। କାଁ ଯେ କି କାଲି ଅଛି ବାହୁଡ଼ା ଯାତ୍ରା, ତ ସେଥିର୍ ଲାଗି ନେଇସି କି ଜଗନ୍ନାଥ ଭଗବାନକେ ଟିକେ ଦର୍ଶନ କରିଦେମା। ଆଉ ଜଗନ୍ନାଥ ଭଗବାନକେ ଦର୍ଶନ କରବାର୍ ଲାଗି ପଳେଇ ଆସଲୁ ଆମେ, ଶ୍ରୀନୁ, ମୁଇଁ, ଫ୍ୟାମିଲି ସବୁ ଯାକ। ବହୁତ ଭିଡ଼ ଅଛେ ଭାଇ, ଏତେ ଭିଡ଼ ଅଛେ ଯେ କୁହ ନାଇଁ। କୋରାପୁଟର ଏଇଟା ଗୁଣ୍ଡିଚା ମନ୍ଦିର ପାଖେ ଆଖା, ଆଉ ସମସ୍ତେ ପୁରା ବେଲେ ଯାତ୍ରା ଦେଖବାର୍ ଲାଗି ଆଇଛନ୍। କାଁ ଯେ କି ବର୍ଷା ଟିକେ ବହୁତ କମିଛେ ଆଜି, ଏତେ ଦିନ ପରେ ନେଇଛି କି କମିଛେ। ଆର୍ ଇନେ ବହୁତ ବଢ଼ିଆ ବଢ଼ିଆ ପ୍ରୋଗ୍ରାମ ବି ହଉଛେ, ଆଉ ଭିଡ଼ ତ ଭାଇ କୁହ ନାଇଁ, ଆଉ ଯେନ୍ତି ଭିଡ଼ ଅଛେ ଯେ ବହୁତ ବଢ଼ିଆ ଅଛେ। କାଁ ଯେ କି ଆଗ ଟିକେ ଭଗବାନକେ ଦର୍ଶନ କଲୁ ତ ସେଥିଲାଗି ନଡ଼ିଆ ସିନ୍ଦୁର ଧୂପକାଠି ଟିକେ କିଣିଦେଲୁ କିନି ଭିତରକେ ଯିବା ଲାଗି। ଆର୍ ଭିଡ଼ ଦେଖିକରି ତ ଶ୍ରୀନୁ ବୁଆଗୋ ଏତେ ଭିଡ଼ ଅଛେ କି ବାପା, ବହୁତ ଭିଡ଼ ଅଛନ୍ ବୋଲି କହୁଛନ୍। ତ ଫାର୍ଷ୍ଟ ଟିକେ ଆମ ଭଗବାନକେ ଟିକେ, କାଁ ଯେ କି ଜଗନ୍ନାଥ ଭଗବାନକେ ଟିକେ ଦୀପଟା ଟିକେ ଲଗେଇଦେଲୁ, ଆଉ ଜଗନ୍ନାଥ ଭଗବାନକୁ ଜୟ ଜଗନ୍ନାଥ କହିଦେଲୁ। ଆର୍ ଭିଡ଼ ଦେଖିଦେଲୁ ଯେ ବହୁତ ଭିଡ଼ ଅଛେ, ଆପଣମାନେ ବି ଦେଖିପାରୁଥିବେ ଯେ କେନ୍ ହିସାବରେ ଭିଡ଼ ଅଛେ ମାଉସୀ ମା ମନ୍ଦିରରେ। କାଁ ଯେ କି ସକାଳେ ନେଇସି କି ବାହୁଡ଼ା ଯାତ୍ରା ଅଛେ, ତ ସେଥିର୍ ଲାଗି ନେଇସି ଜଗନ୍ନାଥ ଭଗବାନକେ ଟିକେ ଦର୍ଶନ କରବାର୍ ଲାଗି ସମସ୍ତେ ପୁରା ଭକ୍ତ ସମସ୍ତେ ପୁରା ପଳେଇ ଆଇଛନ୍। ଆମେ ବି ଟିକେ ଦର୍ଶନ କରିଦେଲୁ। ଆଉ କାଁ ଯେ କି ଏତେ ଦିନ ପରେ ଆଇଲୁ ନା, କାଁ ଯେ କି ବର୍ଷା ଏତେ ମାରୁଥିଲା ଯେ କୁହନି। ଆର୍ ବାହାରକୁ ବାହାରଲା ବେଲେ ବି ନେଇସି କି ଦେଖିଦିଅନ୍ କେନ୍ ହିସାବରେ ଭିଡ଼ ଅଛେ ଯେ, ବହୁତ ଭିଡ଼ ଅଛନ୍। ସମସ୍ତେ ନେଇସି କି ପ୍ରସାଦ ଲାଗି ସମସ୍ତେ ନେଇସି କି ଲାଇନ୍ ଲାଗିଛନ୍। ଆର୍ ଲାଡୁକେ ଦେଖନ୍, ପୁରା ଭଗବାନକୁ ନମସ୍କାର କରୁଛେ ସେ ବି। ଆଉ ଗୁଣ୍ଡିଚା ମନ୍ଦିର ବେଲେ ଆପଣମାନେ ତ ଜାଣିଥିବେ କୋରାପୁଟର, ଆଉ ଏଇ ଯାତ୍ରାଟା ବହୁତ ବଢ଼ିଆ ହେସି, ରଥଯାତ୍ରାଟା ବି। ଆର୍ ଛୁଆମାନକେ ଖେଲବାର୍ ଲାଗି ବି ବହୁତ ଜିନିଷ ମାନେ କିଣା ହେଲା। ଜୟ।